ପିଏମ୍ କିଷାନ ଯୋଜନାରେ ଯେନ୍ମାନେ ବର୍ଷକୁ 6000 ଟଙ୍କା ପାଉଛନ୍, ସେମାନଙ୍କର ଲାଗି ଆସିଗଲା ଗୁଟେ ବିଶେଷ ସୂଚନା। ଯଦି ଆପଣମାନେ ଏଗ୍ରିଷ୍ଟକ୍ ପୋର୍ଟାଲରେ ଫାର୍ମର ଆଇଡି ଯଦି ନି ବନାବାର୍ ତେଲ୍ ବଲେ ଅତି ଶୀଘ୍ର ବନେଇନଉନ୍। କାଁ ହେଲା ଇ କଥାଟା ମୁଇଁ କହୁଛେଁ, ଆପଣମାନେ ମନ ଧ୍ୟାନ ଦେଇକରି ଶୁନୁନ୍। ଦେଖୁନ୍, ଏଗ୍ରିଷ୍ଟକ୍ ପୋର୍ଟାଲରେ ଯଦି ଆପଣମାନେ ଫାର୍ମର ଆଇଡି ନି ବନାବେ, ତ ଆପଣମାନେ ଆସନ୍ତା ଇନଷ୍ଟଲମେଣ୍ଟ ପିଏମ୍ କିଷାନ ଯୋଜନାରେ ପାଇ ନି ପାରନ୍। ଇଟା ମୁଇଁ ନି କହେବାର୍ ଆଜ୍ଞା, ଇଟା ସରକାର କହୁଛନ୍। ଦେଖୁନ୍, ଗୁଟେ ସରକାର ଟ୍ୱିଟ୍ କରି କହିଛନ୍, ଗୁଟେ ପୋଷ୍ଟରଟେ ବି ଦେଇଛନ୍ ଯେ କୃଷକ ରେଜିଷ୍ଟ୍ରି ବୋଲିକରି ଗୁଟେ ପୋଷ୍ଟରଟେ ଦେଇଛନ୍। ଦେଖୁନ୍, ଇ ଜାଗାରେ କାଣା ଲେଖା ହେଇଛେ, ସରକାରଙ୍କର ଡିଜିଟାଲ କୃଷି ଅଧୀନରେ କୃଷକ ପଞ୍ଜୀକରଣ ଜାରି ରହିଛି। ବୋଲେ ଯେନ୍ମାନେ ଏଗ୍ରିଷ୍ଟକ୍ ପୋର୍ଟାଲରେ ଆଜ୍ ଦିନ ତକ୍ ପଞ୍ଜୀକରଣ ନି କରବାର୍ ତେଲ୍ କିଛି ନି ହେ ବୋଲିକରି ଭାବୁଛନ୍। ଯଦି ଆପଣମାନେ ଏଗ୍ରିଷ୍ଟକ୍ ପୋର୍ଟାଲରେ ଯଦି ଜମିବାଡ଼ି ତଥ୍ୟ ପଞ୍ଜୀକରଣ ନି କରବାର୍ ତେଲ୍ ବୋଲେ ଆପଣମାନେ ଆସନ୍ତା ପିଏମ୍ କିଷାନର ଇନଷ୍ଟଲମେଣ୍ଟଟା ପାଇ ନି ପାରନ୍। ଇଟା କାହାର କାହାର ଲାଗି ଦରକାର? ସମସ୍ତ ବର୍ଗର ଚାଷୀ ଓ ପିଏମ୍ କିଷାନ ହିତାଧିକାରୀ ଏଥିରେ ପଞ୍ଜୀକୃତ ହେବା ଅନିବାର୍ଯ୍ୟ। ବୋଲେ ଏଥିରେ ଆଜ୍ଞା ସଭେ କରିପାରବେ। ଦେଖୁନ୍, କେନ୍ମାନେ କରବେ? ଯେନ୍ମାନେ ବଡ଼ ଚାଷୀ, ଛୋଟ୍ ଚାଷୀ ସଭେ କରବେ। ଆଉ ମେନ୍ କଥା, ପିଏମ୍ କିଷାନରେ ଯେନ୍ମାନେ ପାଉଛନ୍ ପଇସାଟା, ସେମାନେ ନିହାତି ଭାବେ ଇଟା କରବାର୍ ଦରକାର। ଯଦି ନି କରଲେ ବୋଲେ ପଇସାଟା ଆଗକେ ନି ମିଲନ୍, ନଚେତ୍ ଆପଣ ପିଏମ୍ କିଷାନ ଯୋଜନାରୁ ବଞ୍ଚିତ ହୋଇପାରନ୍ତି। ଇ ଜାଗାରେ କହିଦେଇଛେ ଆଜ୍ଞା, ଆପଣ ଦେଖୁନ୍ ମନ ଧ୍ୟାନ ଦେଇକରି। ଯଦି ଇ ଏଗ୍ରିଷ୍ଟକ୍ ପୋର୍ଟାଲରେ ଆପଣମାନେ ଯଦି ପଞ୍ଜୀକରଣ ନି କରବେ ବୋଲେ ଆପଣ ପିଏମ୍ କିଷାନ ଯୋଜନାରୁ ବଞ୍ଚିତ ହେବେ ବୋଲି କହୁଛେ। ତ ଇ ଜାଗାରେ ଆମେ ଜାନମା ଯେ ଇଥିରେ ପଞ୍ଜୀକରଣ କରବାର୍ ଲାଗି କେନ୍ କେନ୍ ଡକୁମେଣ୍ଟଟା ଲାଗ୍ବା। ଦେଖୁନ୍, ମୁଇଁ କହି ଦଉଛେଁ, ସିଧାସଳଖ ମୁଇଁ ଦେଖେଇ ଦଉଛେଁ, ଯେନ୍ ପୋଷ୍ଟରରେ ଦେଇଛନ୍। ଦେଖୁନ୍, ଆବଶ୍ୟକୀୟ ଦସ୍ତାବିଜ ଇଥିରେ କାଣା ଲାଗ୍ବା? ଆଧାର କାର୍ଡ, 2 ନମ୍ବର ଲାଗ୍ବା ଆଧାର ସଂଯୁକ୍ତ ମୋବାଇଲ ନମ୍ବର, ଯେନ୍ଟା ଆଧାର କାର୍ଡରେ ଲିଙ୍କ ହେଇଥିସି ମୋବାଇଲ ନମ୍ବର, ସେଟା ଲାଗ୍ବା। 3 ନମ୍ବର ଲାଗ୍ବା ନିଜ ନାମରେ ଥିବା ଜମି ପଟ୍ଟା। ଦେଖୁନ୍, ଇଟା ଗୁଟେ ବଡ଼୍ ଜିନିଷଟେ ଆଜ୍ଞା। ଦେଖୁନ୍, ନିଜର୍ ନାଁରେ ଥିବା ଜମି ପଟ୍ଟା। ଆଚ୍ଛା, ସମକରର୍ ପାଖେ ତ ନିଜର୍ ନାଁରେ ନି ଥାଏ, ଯାହାର୍ ନିଜର୍ ନାଁରେ ନାଇଁ ଥାଏ, ସେ କାଣା ପିଏମ୍ କିଷାନ ଯୋଜନା ପାଇ ନି ପାରେ? ସେଟା ବି ପାଇ ପାରବା। ସେଟା ବି କେନ୍ତାରେ ପାଇବା, ସେଟା ବି ମୁଇଁ କହୁଛେଁ। ଇଟା ତ ନିଜର୍ ନାଁରେ ଯଦି ଅଛେ ବୋଲେ ଆପଣମାନେ କରିଦେବେ, ଆଉ ଯଦି ନିଜର୍ ନାଁରେ ନାଇନ, ସେଟା କେନ୍ତା କରବେ? ଦେଖୁନ୍, ଜମି ଜମା ରେକର୍ଡ ନିଜର୍ ନାମରେ ନଥିଲେ ସେଟା କେନ୍ତା କରବେ? ଦେଖୁନ୍, ସେଟା କାଣା କରବେ? ମୃତ ଜମିଧାରୀଙ୍କ ମୃତ୍ୟୁ ପ୍ରମାଣପତ୍ର କିମ୍ବା ଉତ୍ତରାଧିକାରୀ ପ୍ରମାଣପତ୍ର ସହ ତହସିଲ କାର୍ଯ୍ୟାଳୟରେ ଯୋଗାଯୋଗ କରି ଜମି ପଟ୍ଟା RORରେ ନାମ ସଂଶୋଧନ କରାଇ ନିଅନ୍ତୁ। ବୋଇଲେ ସେ ଜାଗାରେ କାଣା ହେବା? ଯଦି ନିଜର୍ ନାଁରେ ଜମି ନେଇନ ବୋଲେ, ନିଜର୍ ଅଜା ନାଁରେ ଯଦି ଅଛେ କି ନିଜର୍ ବାପା ନାଁରେ ଯଦି ଅଛେ, ତ ସେମାନେ ମାନେ ଯଦି କିଏ ମରି ଯାଇଛନ୍ ବୋଲେ ତାଙ୍କର୍ଟା, ତାଙ୍କର୍ ଜାଗାରେ ଏକ୍ଜିମାଲି ହିସାବେ ନିଜର୍ ନାଁ ବସ୍ବା। ଯଦି ଆପଣଙ୍କର ବାପା ନାଁ ସେ ଜାଗାରେ ଅଛେ, ତ ସେଟା କଟି ନି ଯାଏ, ହେଲେ ନିଜର୍ ନାଁ ସେ ଜାଗାରେ ବସ୍ବା, ଆଉ ସେଟା ତହସିଲ ଅଫିସରେ ସେ ଜିନିଷଟା ହେଇପାରବା। ତ ଇ ଜାଗାରେ କାଣା ହେଲା, ଗୁଟେ ଜିନିଷ୍, ଯଦି ଆର୍ ଗୁଟେ ଜିନିଷ୍, ଯଦି ନିଜର୍ ଅଜାର ନାଁରେ ଯଦି ଜମି ଅଛେ ବୋଲେ, ତ ନିଜର୍ ବାପା ବଞ୍ଚିଛନ୍ ବୋଲେ ତ ନିଜର୍ ନାଁରେ ଯେନ୍ ପିଏମ୍ କିଷାନଟା କରିଛୁଁ, ପଇସାଟା ପାଉଛୁଁ ବୋଲେ, ସେ ଜିନିଷଟା ଆମେ ମାନେ ଆଉ ପାଇ ନି ପାରୁଁ, ସେଟା କେହି ବି ପାଇ ନି ପାରନ୍। ସେଟା ହଉଛେ ମୁଖ୍ୟ ଜିନିଷଟେ ରହିଗଲା, ସେ ସୁବିଧା ବି ସରକାର ଦେବାର୍ କଥା। ତ ଇ ଜାଗାରେ ଆର୍ ଗୁଟେ ଜିନିଷ୍ କହି ରଖୁଛେଁ, ଯଦି ଆପଣମାନେ କରବାର୍ କେ ଚାହୁଁଛନ୍ ଏଗ୍ରିଷ୍ଟକ୍ ପୋର୍ଟାଲରେ ଜମି ପଞ୍ଜୀକରଣ ବୋଇଲେ କାଣା କରିବେ? ନିକଟସ୍ଥ ଆପଣଙ୍କର ଯେନ୍ ଜନସେବା କେନ୍ଦ୍ର ଅଛେ, ଜନସେବା କେନ୍ଦ୍ରକେ ଯାଇକରି ବି ଆପଣମାନେ ଏଗ୍ରିଷ୍ଟକ୍ ପୋର୍ଟାଲରେ ଜମି ଜମା ସବୁ ଏଗ୍ରିଷ୍ଟକ୍ ପୋର୍ଟାଲରେ ରେଜିଷ୍ଟର କରିପାରବେ, ପଞ୍ଜୀକରଣ କରିପାରବେ। ଯଦି ନିଜେ କରବାର୍ କେ ଚାହୁଁଛନ୍ ବୋଇଲେ ନିଜେ ବି କରିପାରବେ। ତଲେ ଲିଙ୍କ୍ ଦିଆହେଇଛେ, ଆପଣମାନେ ଦେଖିପାରୁଥିବେ, www.odrf.agristock.gov.inରେ ଆପଣମାନେ ତୁରନ୍ତ ନିଜକୁ ପଞ୍ଜୀକରଣ କରନ୍ତୁ ବୋଲି କହୁଛେ। ଆର୍ ଯଦି ଇଥିର୍ ବାବଦରେ ଅଧିକ କିଛି ଜାନବାର୍କେ ଚାହୁଁଛନ୍ ବୋଇଲେ ତଲିଆ ଦିଆଯାଇଛେ ନମ୍ବର, ଦେଖୁନ୍, 155333ରେ ଆପଣମାନେ ଯୋଗାଯୋଗ କରିକରି ଆପଣମାନଙ୍କର କୃଷି ଅଧିକାରୀ ଯେନ୍ ଅଛନ୍ ତାଙ୍କର୍ ସାଙ୍ଗେ ଯୋଗାଯୋଗ କରିକରି ନିଜେ ବି ସେଟା ଅଧିକା କିଛି ଜାନିପାରବେ। ତ ଆପଣମାନେ ଯଦି ପିଏମ୍ କିଷାନ ପାଉଛନ୍ ବୋଇଲେ ଇ ଜିନିଷଟା ମନ ଧ୍ୟାନ ଦେଇକରି କରୁନ୍, ନି ହେଲେ ଆପଣମାନେ ପାଇ ନି ପାରନ୍। ଇ ବିଶେଷ ସୂଚନାଟା ଆପଣମାନଙ୍କୁ କେନ୍ତା ଲାଗଲା, ନିଶ୍ଚିତ ଭାବେ କମେଣ୍ଟ ବକ୍ସରେ ଜଣାବେ। ଯଦି ଭଲ୍ ଲାଗିଛେ ବୋଇଲେ ଆମର୍ ଭିଡ଼ିଓ ଗୁଟେ ଲାଇକ୍ କରିଦେବେ। ଆଉ ଚ୍ୟାନେଲ୍‌କେ ନୂଆ ହେଇକରି ଆଇଛନ୍ ବେଲେ ସବସ୍କ୍ରାଇବ୍ କରିଦେବେ, ଆଉ ପାଖେ ଥିବାର ବେଲ୍ ଆଇକନ୍‌କେ ଅଲ୍ ନୋଟିଫିକେସନ୍ କରିକରି ଦବେଇ ଦେବେ, ଯାହାର ଦ୍ୱାରା ଏନ୍ତା ନୂଆ ନୂଆ ଅପଡେଟ୍ ଯୋଜନା ବାବଦରେ ଆପଣମାନେ ସର୍ବପ୍ରଥମେ ଆମର ଚ୍ୟାନେଲ୍ ମାଧ୍ୟମରେ ପାଇପାରବେ।